ଫ୍ରେଣ୍ଡସ୍, ମୋର୍ କାଳୁ ବ୍ଲଗ୍ ଆଉଥରେ ସ୍ୱାଗତ ଅଛେ। ତ ମୁଇଁ ଆଜ୍ ଗୋଟେ କଥା କହିଥାଁ, ଆଗଲାକେ ମକର ଆସ୍ତା, ତୁମି ବି ଜାଣିଛେ, ମୁଇଁ ବି ଜାଣିଛେଁ। ତ ମକର ଆସବାର୍ ଲାଗି ଥଣ୍ଡା କଟବ ତ ଓ ସମୟ, ତ ଥଣ୍ଡା କଟେଇବାର୍ ଲାଗି ସମସ୍ତେ କୁମା କରନ୍। ତ ଆମେ ବି କୁମା କରବାର୍ ଲାଗି ଆଜ୍ ଡାଳ କାଟତେ ଆସିଛି। ତ ଇନା ଡାଳ କାଟତା ଆମେ, ଆର୍ କେତେ ଆମେ କୁମା କରି ମୁଇଁ ତୁମାରକେ ଦେଖେଇ ଦେମୁ ମକର ଯେନ୍ ଦିନ ପୁଡ଼ା ହବ। ତ ଇନା ଲାଗି ଆମେ ଡାଳ କାଟତା। ତ ଆମର ଡାଳ କାଟା ଚଲିଛେ ଯେ ଟାଣ ବେ, ଟାଣ, ଟାଣ, ଟାଣ ବେ। ତ ଇନା କାଟି ସାରଲି, ଗଛଟା ଟୁଠୁ ହେଇଗଲା, କାଇ ଗଲା ଏଇଟା ପଛଲା ଗଛଟା ଟୁଠୁ ହେଇଗଲା। ତାପରେ ଇନାକେ ଏକେ ଟାଣତେ ହବ, ଆମର ଯେନ୍ଟା କୁମା କରବା, ଉଠେକେ ଇନା ନିକରି ଏକେ ଶୁଖେଇତେ ହବ। ତ ଇନା ଟାଣି ଟାଣି ଅଟକେ ନିବା। ତ ଇନା ଟାଣି ଟାଣି ନିତା ହି ହଲେ ବି ଏଗାର ବହୁତ ଢଙ୍ଗ ହତଇ ତିନିଟା ଛୁଆର, ଆମର ତ କିଛି ନାଇଁ। ଏଟା ଜଣେ ଗୁଲା ବେ ଗାଡ଼ି ଆସ୍ତା ବେ, ଆର୍ ଏଗା ହଲା ମୋର୍। ତ ଏନା ପହଞ୍ଚି କରି ଏଟା ଶୁଖା ଯିତା। ତ ଆକେ ଅଠେ ଉଠେ ଶୁଖେଇ ସାରି ଦି କରି, ତାପରେ ଆମେ ଆସଲି ବଣ ତାଳ ଗଛ କାଟତେ, ମାନେ ଘର ବାଲ୍ଲା କାଟତେ। ସବୁ ଛୁଆ ଆସିଛନ୍ ଏଗା। ତ ଦେଖିପାରତେ ଥିବା କୈଳାସ ଭାଇ ଉଠିଛେ କାଟତେ। ଏଟା କାଟି ସାରଲି, ତାପରେ ଆର୍ ଗୋଟା ଏଇଠେ ଅଛେ ଏଇଟା, ତ ଏଟାକେ ଏଇନା କାଟବା, ତାପରେ ଏକା ଧରିକି ସିଧା ଉଠକିନି ଆଥରେ ପଳେଇବା। ତ ଅଠୁ କାଟି ସାରିକି ପଳେଇ ଆସଲି, ତାପରେ ଗାଧେଇ ପିଧି ସାରଲି, କେନେ କେନେ ଗାଧେଇ ନେଇଥିଲି, ନାଇଁ ଓ ଗାଧୁଆ ନାଇଁ କାଟତେ ଥିଲି ଓଗା। ତାପରେ ଏଇନା ଆସିଛି ଆମର ଘର, କେନେ କେନେ ଆଜ୍ କୁଟି ଆମର ଭଉଣୀ ଛୁଆର ଜନ୍ମଦିନ, ତ ଆମେ କୁଟି କେଠେ ଅପରେଟର ହେଇଯାଇଛି। ତ ମୋବାଇଲଟା ଆଣତେ ଯାଇଛେ, ହେଟା ଆସଲା, ଏଇନା ବାଜେଇବା ପୁରା, ତାପରେ ମୁଇଁ ଦେଖେଇ ଦୁଁ କେନ୍ତୁ କି ହବ। ତ ଅଠେ ଗୀତ ବାଜେତେ ବାଜେତେ ଗୋଟା କଥା ମନେ ପଡ଼ଲା ଯେ ଗିଫ୍ଟ ଆଣିନି ବୋଲି। ତ ଏଇନା ଆମେ ଗିଫ୍ଟ ଆଣତେ ଯାଇଥିଲି ଯେ କୁଟି ଆମର ନାଗି ଗଡ଼ବଡ଼ ହେଇଗଲା। ତ ଗିଫ୍ଟ ଆଣଲା ବେଳେ ରେପିଂ ଯେ ଉପରେ କରନି ଗିଫ୍ଟର ଉପରେ, ତ ରେପିଂଟା ନାଇଁ ପାଇ କରି ଜରିଟା ଗୁଳେଇ ଦେଇଛି। ତ ଯଦି ଜାଣି ବି ପାବ ତ ଜାଣି ପାବ, ଏଇଟା ପୁରା ଡେଞ୍ଜର ଜରିଟା ଗୁଳା ହେଇଛେ। ଯଦି ଜାଣି ପାବ ତ ଜାଣି ପାବ। ଆଣି ସାରି କରି ଡେକୋରେସନ କରବାର୍ ଲାଗି ଆମେ ଏଇନା ଲାଗି ପଡ଼ିଛି, ଆମେ ଏଇଗା ଦି ଜଣ ଅଛି। ତ ଡେକୋରେସନ ଲାଗି ସବୁ ଯୁଗାଡ଼ ହେଇଗଲା, ବେଲୁନ ବି ଯୁଗାଡ଼ ହେଇଗଲା, ହେଲେ ଗୋଟାକ ଯୁଗାଡ଼ ନାଇଁ ପାତେ, କେନେ କେନେ ଲାଇନଟା ପଳେଇଲା। ବହୁତ ବେକାରିଆ ଲାଇନଟା ଏଡ଼େ ଏନ୍ତୁନି କରେ, ଯେଁଠି କାମ କିଛି ହବ, ବକ୍ସ ବାଜବୋ, ଲାଇନ କାଟିଂ। ଲାଇନଟା ଆସଲା ବେଳେ ଡେକୋରେସନ କରଲି, ଯେତକୁ ପାରଲି ଅତକୁ ନି କରିଛି। ତ ତୁମାରକେ ଦେଖେଇ ତ କେନ୍ତୁ ନାଗତା ଗୁଡ଼ି ଡେକୋରେସନଟା କହିବା ଗୁଡ଼ି ମକେ, କେନେ କେନେ ଖାଲି ବେଲୁନ ଗାନି ଦିଛି ଆର୍ କିଛି ନାଇଁ। ପାସ୍ ଆମର କାରିଗର ଗା ଏଟକାର ଡେକୋରେସନର, ତାପରେ ଏଟା ଗୋଟା ବଡ଼ କାରିଗର, ତାପରେ ଏନ୍ତୁ ଗୁଡ଼ି କରିଛି। ତ ଏଠି କିଟି ତ ପିଟି ହଉନି ନା ରୁମଟେ, ତ ଏଗା ଏନ୍ତୁନି କରିଛି। ତାପରେ ଏଠି ଗୋଟା ପର୍ସ ଝୁଲେଇ ଦିଛି। ଏଗା ସବୁ। ତାପରେ ମୁଁ ଏଟା ଆମର ବାର୍ଥଡେ ଗାର୍ଲଟାକେ ଗୁଟେ ବାନ୍ଧା ଯିତେ। ଗୋଟାକ ଆମର ବଡ଼ ନଖଟା। ତ ଏଟା ଗୋଟାକ ଆମର ସାନ ନିନିଟା ବାନ୍ଧେତେ, ଏଟାକେ ସାନ ବଡ଼ ମୋର। ଭଲସେ, ଭଲସେ। ମୋର ଆଖିକେ ଦେଖ ନା। ଏଇ ଛୁଆଟା। ପୁରା ରୁମ୍ ଭର୍ତ୍ତି। ଆଡ଼େ ବି ଆସୁନ। ଟାଇମ୍ ଦେଖି ସ୍କୁଲ ବାହାରେନି, ତେବେ ହେଲେ ଟାଇମ୍ ଦେଖି। ସବୁଠୁ ପଛୁଆ ବାହାରେ ସ୍କୁଲ। ହାପି ବାର୍ଥଡେ ଖୁଆ। ମାର, ମାର। ବାବାରେ, ବାବାରେ। ସବକାର ଏକ୍ସପ୍ରେସନ। ତ ଗୁଟେ ବେଶୀ ନି ହୁରି ହୋତେ। ତ ଏଠି ଗୋଟେ ଦେଶୀ ଦାରୁ ବିକା ହତେ। ସବ୍ ସରଲା ପରେ ଏଇନା ଗୋଟେ ଦାବତ। ଏ ମୋଟୁ! ଦେ ବେ, ବେ। ସବକାର୍ କେ ଦି ସାରଲି, ତାପରେ ମୋର୍ ଭାଗେ। ତ ମୁଇଁ ଏଇଠି ଖାମୁ ଏଇନା। ତ ଖାଇ ସାରି ପାରନୁନି, ପେଟ୍ ଫୁଲି ଗଲା। ତାପରେ ମୁଇଁ ଯେଙ୍ଗା ଖାଇ ନାଇଁ ପାରଲୁ, ତ ଓକା ମୋର୍ ମନ ଖାତା ଯାର୍ ଜନ୍ମ ଦେଇଥିଲା। ତ ଉଏ କହିଲା ଯେ ମୁଇଁ ଖାମ୍ ବୋଲି, ମକେ ଦେ, ତ ଉଏ ଖାତେ ନାଗିଛେ ପୁରା। ତାପରେ ଏଇନା ଗୋଟେ ମୁଇଁ ଦେଖେଇ ନା, ଖାଇ ସାରିଲା ପରେ କି କରତାନ୍ ଏଟା ବାହାରେ। ପୁରା ନିଶାଏ ଫୁଲଟୁ। ତ ନାଚ୍ ଗୀତ୍ ସରଲା, ସମସ୍ତେ ଘର୍ ପଳେଇନିନ୍ ଯେ ଯାର୍। ତ ଆଜକାର କାମ୍ ବି ସରିଗଲା, ତ ଆର୍ କିଛି କହିବାର୍ ନାଇଁ। ତ ଆଜକେ ମୋର୍ କାଳୁ ଭିଡିଓ ଏଇଟା ସମାପ୍ତ।